ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ବର୍ଷା ଆପଣମାନକୁ ସ୍ୱାଗତ କରୁଛେଁ Natural Beauty Tips with Barsha ଚ୍ୟାନେଲ୍‌କେ। ମୁଇଁ ଆଜି ନେଇକିନା ଆସିଛେଁ ଗୁଟେ ନୂଆ ରେମେଡି, ଯେନ୍ଟାକି ଆପଣମାନକୁ ବହୁତ କାମ୍ ଆସ୍ବା। ଆଉ ଯେନ୍ ଇନଗ୍ରିଡ଼ିଏଣ୍ଟସ୍ ନେଇଛେଁ ତ ସେଟା ବହୁତ ଫାଷ୍ଟ କାମ୍ କରସି। ଡେଲି ରାତିରେ ଏଇଟା ଲଗେଇ ଦେଖିବେ, ୟୁଜ୍ କରି ଦେଖିବେ, ଜାନବେ, ବହୁତ ବଢ଼ିଆ ରେଜଲ୍ଟ ଆସ୍ବା ଆପଣମାନଙ୍କର। ତ ଦେଖୁନ୍, ମୁଇଁ ଏନେ ନେଇଛେଁ 1 ଚାମଚ ବେସନ। 1 ଚାମଚ ବେସନରେ ଏନେ ନେମା ଆମେ ଗାଈ ଗୁରସ୍। ଗାଈ ଗୁରସ୍ ଆମର୍ ସ୍କିନ୍ ଲାଗି ବହୁତ ଭଲ୍ ଏ, ଆଉ ସବୁ ପ୍ରକାର ସ୍କିନ୍‌କେ ଏଇଟା ସୁଟ୍ କରବା। ଖାଲି ଲେମ୍ବୁ କେନ୍ସି ସ୍କିନ୍‌ରେ ଯଦି ସୁଟ୍ ନାଇଁ କରେ ତ ନାଇଁ ନେବେ, ଯାର୍ ସ୍କିନ୍‌ରେ ସୁଟ୍ ନାଇଁ କରେ। ନାଇଁ ହେଲେ ବାକି ସବୁ ପ୍ରକାର, ମାନେ ସବୁ ଟାଇପ୍‌ର ସ୍କିନ୍ ଲାଗି ଏଇଟା ପରଫେକ୍ଟ ଏ। ତ ଗୁରସ୍ ନେବେ 2 ଚାମଚ, ଆଉ ହଲ୍ଦି। ଦେଖୁନ୍, ମୁଇଁ ଏନେ ହଲ୍ଦି ଘରର୍ ହଲ୍ଦି, ଘରର୍ ମାନେ ଗଛରୁ ତାମାନେ କାଢ଼ଲା ହଲ୍ଦି ନେଇଛେଁ, ପୁରା କଞ୍ଚା ହଲ୍ଦି। ଆଉ ଗୁଟେ ପଥରରେ ଏନ୍ତା ଘାରବେ, ଗୁରସ୍ ଟିକେ ଦେଇକିନା ଘାରବେ, ନାଇଁ ହେଲେ ତ ଗୁଲାପ ଜଲ ଟିକେ ଦେଇକିନା ଘାରବେ। ସାଦା ପାନି ଦେଇକିନା ଘାରଲେ ବି ଚଲବା, ବାକି ପ୍ୟାକ୍‌ଟା ଆମର୍ ବେଶୀ ପାନିଆ ହେଇଯିବା ବୋଲିକିରି ମୁଇଁ ଇନୁ ଗୁରସ୍ ହିଁ ଟିକେ ନେଇଛେଁ। ତ ଦେଖୁନ୍, ଟିକେ ଟିକେ କରବେ, ବେଶୀ ବି ଗ୍ରାଇଣ୍ଡରରେ ବି କଲେ ନାଇଁ ହୁଏ, କେନ୍ଥିଲାଗି ଗ୍ରାଇଣ୍ଡର ଟିକେ ତ ହୁଏ ନାଇଁ। ଆଉ ବେଶୀ କରିକିରି ବି ଷ୍ଟୋର୍ କରି ରଖମା ଯା, ତାର୍ ଯେନ୍ଟା କାମ୍ କରବା ସେଟା ଖତମ୍ ହେଇଯିବା। ତ ବେଷ୍ଟ ଏ, ଯେନ୍ ଦିନଟା ସେ ଦିନ ଆମେ ରେଡ଼ି କରିକିରି ପ୍ୟାକ୍, କେନ୍ସି ବି ପ୍ୟାକ୍ ଷ୍ଟୋର୍ କରବାର୍ ଲାଗି ନାଇଁ ଚେଷ୍ଟା କରବେ। ଯେତ୍କି ମାନେ ସରି ପାରବେ ସେତ୍କି ହିଁ ବନାବେ, ଅଯଥା ୱେଷ୍ଟ ହେବା। ତ ଘାରବେ ଏନ୍ତା, ତାର୍ ପରେ ଅଧା ଚାମଚରୁ ବି କମ୍ ହେଲେ ବି ଚଲବା। ହଲ୍ଦିଟା ବହୁତ କମ୍ କମ୍ ନେଲେ ବି ଚଲବା, ଯେହେତୁ ଆମର୍ ପିଓର ହଲ୍ଦି ଏ, ଘରର୍ ହଲ୍ଦି ଏ। ତ ନେବେ, ତାର୍ ପରେ ଆମର୍ ଲେମ୍ବୁ ଦେବେ। ଇଟା ଛୁଆମାନଙ୍କର୍ ନେ ବି ଆପ୍ଲାଏ କରିପାରବେ, ବାକି ମାନେ ଆମର୍ ଲେମ୍ବୁକେ ସ୍କିପ୍ କରିପାରବେ, କାଁ କରି ଛୁଆମାନଙ୍କର୍ ସ୍କିନ୍‌ରେ ଲେମ୍ବୁଟା ମାନେ ଭଲ୍ ନୁହେଁସେ। ନାହେଲେ ବେସନ, ଗୁରସ୍, ହଲ୍ଦି ଆମର୍ ଛୁଆମାନଙ୍କର୍ ନେ ବି ଲଗେଇ ପାରବେ, ଛୁଆମାନଙ୍କର୍ ସ୍କିନ୍‌ରେ। ଆଉ ଇଟା, ଇ ରେମେଡି ୟୁଜ୍ କଲା ପରେ ଛୁଆମାନଙ୍କର୍ ସ୍କିନ୍ ଯେନ୍ତା ସଫ୍ଟ, ପୁରା ମୁଲାୟମ ଥିସି ନା, ପୁରା ହେନ୍ତା ବହୁତ ପାଲିସ୍, ବହୁତ ସଫ୍ଟ ଲାଗ୍ବା ଆପଣମାନଙ୍କର୍ ସ୍କିନ୍। ୟୁଜ୍ କରବେ ଆଉ ବତାବେ ଲାଗଲା କି ନାଇଁ। ଆଉ ଦୁଇ ତିନ୍ ଥରରେ ହିଁ ଜନା ପଡ଼ିଯିବା ରେଜଲ୍ଟ। ବହୁତ ସୁପର ଫାଷ୍ଟ କାମ୍ କରସି ଏଇଟା। ତ ଲେମ୍ବୁକେ ଦେଇଦେବେ ଆଉ ରାତିରେ ଲଗାବେ ଏଇଟା, ଶୁଇଲା ଆଗରୁ 10-15 ମିନିଟ୍ ଆଗରୁ ଲଗାବେ ଆଉ ତାକେ ଶୁଖବାର୍ ଲାଗି ଦେବେ, ଲଗେଇକିନା ଛାଡ଼ିଦେବେ। କେନ୍ତା ଲାଗୁଛି ମୋର୍ ଭିଡ଼ିଓ, ଦେଖୁଛନ୍ କି ନାଇଁ କହିବେ, କମେଣ୍ଟରେ ବତାବେ। ଆଉ ଯେନ୍ ମାନେ ଆଶା କରୁଛେଁ ବହୁତ ଭଲ୍ ଲାଗୁଥିବା, ବହୁତ ଲୋକ୍ ୟୁଜ୍ ବି କରୁଥିବେ। ଆଉ ତ ଏନ୍ତା ମସାଜ କରବେ ଟିକେ 5-7 ମିନିଟ୍, 10 ମିନିଟ୍ ମସାଜ କରବେ ଆଉ ଛାଡ଼ିଦେବେ। ଆଉ ଏଟା ଧୁଇବେ ନାଇଁ, ଶୁଖଲା ପରେ ବି ଜଷ୍ଟ ଖାଲି ତାକେ ଛଡ଼େଇ ଦେବେ। ଆଉ ଯେନ୍ଟା ବି ଆପଣମାନେ ୟୁଜ୍ କରସନ୍, ନାଇଟ୍ କ୍ରିମ୍, ସିରମ୍ ହେଲା କି ବାଦାମ ତେଲ୍ ହେଲେ ବି ଚଲବା, ଅଲିଭ୍ ଅଏଲ୍ ବି, ମାନେ ତେଲ୍, ଅଲିଭ୍ ଅଏଲ୍ ବି ହେଲେ ଚଲବା, କି କେନ୍ସି ପ୍ରକାର ଏଲୋଭେରା ଜେଲ୍ ହେଲେ ବି ଚଲବା, କି ଗ୍ଲିସରିନ୍ ଆଉ ଗୁଲାପ ଜଲ୍ ବି ଟିକେ ଲଗେଇଦେଲେ ବି ହେବା। ଯେନ୍ଟା ଆପଣମାନଙ୍କର ପାଖେ ଥିବା, ମାନେ ଯେନ୍ଟା ୟୁଜ୍ ତ କରୁଥିବେ ନା ରାତିରେ ଯେନ୍ କ୍ରିମ୍ ହେଲେ, ତ ସେଟା ଲଗେଇଦେବେ ବାସ୍, ଆଉ ଛାଡ଼ିଦେବେ ନାଇଁ ଧୁଇକିନା। ତାପରେ ସକାଲେ ଉଠିକିନା ଧୁଇବେ, ଦେଖିବେ ଆପଣମାନଙ୍କର ସ୍କିନ୍ କେତେ ସଫ୍ଟ, କେତେ ମାନେ ଲାଇଟ୍ ଆସ୍ବା, କେତେ ଗ୍ଲୋ ଆସ୍ବା ଦେଖିବେ। ଆଉ କହିବେ କେନ୍ତା ଲାଗଲା ଯେ। ଆଉ ସବୁ ଟାଇପ୍ ସ୍କିନ୍ ଲାଗି ଇଟା ପରଫେକ୍ଟ ଏ। ଖାଲି ଯଦି କାର୍ ସ୍କିନ୍‌ରେ ସୁଟ୍ ନାଇଁ କରେ ବେଲେ ଲେମ୍ବୁକେ ଆପଣମାନେ ସ୍କିପ୍ ବି କରିପାରବେ। ଆଉ ଏଟା ପାର୍ଲରରୁ ବି ମାନେ ବହୁତ କମ୍ ଖର୍ଚ୍ଚାରେ ଘରର ତାମାନେ ବ୍ଲିଚ୍ କରିପାରବେ, ଯେନ୍ଟାକି ଆମର୍ ପାର୍ଲର ଗଲେ ଯେନ୍ଟା ବ୍ଲିଚ୍ କରସୁଁ, ତ ବହୁତ ବେଷ୍ଟ ବ୍ଲିଚ୍ ଏଇଟା ଘରର ଲାଗି, ମାନେ ଆମର୍ ନେଚୁରାଲ୍ ୱେରେ ବହୁତ ବଢ଼ିଆ ବ୍ଲିଚ୍ ହେଇପାରବା। ତ ଟ୍ରାଏ କରବେ, ସପ୍ତାହକୁ ଦୁଇ ଥର, ଚାରି ଥର, ପାଞ୍ଚ ଥର କଲେ ବି ଚଲବା। କିଛି ଅସୁବିଧା ନାଇଁ, ନେଚୁରାଲ୍ ଜିନିଷ୍ ହେ ଯେହେତୁ। ଆଉ କରି ଦେଖିବେ, ତାରପରେ କେନ୍ସି ବି ହେଟା କ୍ରିମ୍ ଲଗେଇଦେବେ ଆଉ ଛାଡ଼ିଦେବେ ରାତିରେ। ଏମିତି ନ ଶୁଇବେ, ନାଇଁ ଧୁଇବେ, ସକାଲେ ଉଠଲା ପରେ ଧୁଇବେ। ଦେଖୁନ୍ କେନ୍ତା ଲାଗୁଛେ।